ହ୍ୟାଲୋ ଗାଇସ୍, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ମାସେ 2 ମାସ ହେଲାନ ମୋର୍ ପେଟ୍ ଚିଉଁଛେ ରାଇଟ୍ ସାଇଡ୍‌କେ। ଗଲା ବର୍ଷ ଆକ୍ଚୁଆଲି ମୋର୍ ଷ୍ଟୋନ୍‌ର ଅପରେସନ୍ ହେଇଥିଲା। ଅଲ୍ଟ୍ରାସାଉଣ୍ଡ କରମି କରମି ବୋଲି ଭାବୁଥିଲି, ବାକି କରି ନାଇଁ ପାରୁଥିଲି। ପେଟ୍ ଚିଆଁଲା ବେଲେ ଭାବଲି ଇନଫେକ୍ସନ୍ ହେଇଛି କି କାଣା ହେଇଛି ବୋଲିକିରି ଫେର୍ ଥରେ ଏଇଟା କରି ପକାମି। ଦିୱାଲୀ ଲାଗି ଲୋକମାନେ ଘର୍ ଯାଇଛନ୍, କେତେ ଖାଲି ଖାଲି ଲାଗୁଛେ। ହସ୍ପିଟାଲ ବି ଆକ୍ଚୁଆଲି ଆମର ଘରରୁ ପାଖେ ଏକା ଅଛେ, 1-2 କିଲୋମିଟର ଦୂରେ ହସ୍ପିଟାଲ। ବେଶୀ ଭିଡ଼ ହେସି ବୋଲି ଜଲ୍ଦି କରି ଘରୁ ବାହାରିଲୁ। ଏଇଟା 9 ବାଜିଥିଲା। ହସ୍ପିଟାଲ ଏବେ କେତେ ଖାଲି ଖାଲି ଦେଖାଯାଉଛେ। ଡକ୍ଟର ମାନେ ଆଇଲେନ କି ନାଇଁ ଯେ କିଏ ଜଣା। ହସ୍ପିଟାଲ କାମଥି ଜଲ୍ଦି ପଲେଇ ଆଇଲେ ଏକା ଭଲ୍ ଆଏ। କେନ୍ ଡକ୍ଟର ଅଛନ୍ ଟିକେ ପଚାରମା। ରିସେପସନ୍ ପହଞ୍ଚି ଗଲି ଏବେ। ଏବେ କେନ୍ ଡକ୍ଟର ଅଛନ୍ ଅଲ୍ଟ୍ରାସାଉଣ୍ଡ କରବାର୍ ଲାଗି, ଏବେ ପଚାରୁଛେଁ। 8 ନମ୍ବର ଲାଗଲା ବୋଲି କହୁଛନ୍, ଟିକେ ଟାଇମ୍ ଲାଗ୍ବା। ଅଲ୍ଟ୍ରାସାଉଣ୍ଡରେ ନା ୟୁରିନ୍ ପ୍ରେସର ଯଦି କମ୍ ହେବା, ତାହେଲେ ଅଲ୍ଟ୍ରାସାଉଣ୍ଡ ନାଇଁ ହେଇପାରେ ବୋଲି କହୁଛନ୍। ଟିକେ ପାଣି ଏବେ ଅଧିକ ପିଅ, ଆଉ ଟିକେ ଟାଇମ୍ ବସ ବୋଲି ଇଏ ମ୍ୟାଡ଼ାମ୍ କହୁଛନ୍। ଅଧା ଘଣ୍ଟା ବସଲା ପରେ ଏବେ ଜୁସ୍ ପିଉଛେଁ। 5 ମିନିଟ୍ 10 ମିନିଟ୍ ଭିତରେ ଲିକ୍ୱିଡ଼ ଜିନିଷ୍ ମାନେ ପିଅ ବୋଲିକିରି କହୁଛନ୍। ଖାଲି ପେଟେ ଯଦି ପାଣି ଆଉ ଜୁସ୍ ମାନେ ପିଉଥିଲେ ବାନ୍ତି ବାନ୍ତି ଲାଗ୍ସି। କାହାକେ କେନ୍ତା ଲାଗ୍ସି କିଏ ଜଣା, ବାକି ମତେ ଭଲ୍ ନାଇଁ ଲାଗେ। ହସ୍ପିଟାଲର ମନ୍ଦିରକେ କେତେ ଭଲ୍ କରି ସଜେଇଛନ୍, ଗଣେଶ ଆଉ ଲକ୍ଷ୍ମୀର ମନ୍ଦିର। ନମ୍ବର ପଲେଇ ଆସ୍ଲାନ, ଏବେ ମୁଇଁ ଯାଉଛେଁ ଅଲ୍ଟ୍ରାସାଉଣ୍ଡ କରବାର୍ ଲାଗି। ଡର୍ ଡର୍ ଲାଗୁଛେ ବାକି, କାଣା ରିପୋର୍ଟ ବାହାରିବା ବୋଲିକିରି। ଡକ୍ଟର କହିଲେ ହେନ୍ତା କେନ୍ସି ପ୍ରୋବ୍ଲେମ୍ ନାଇଁନ। Thank ଗଡ୍, ଖୁସ୍ ଲାଗଲା। ସବୁ ଖାଲି ଏସିଡ୍‌ର ପ୍ରୋବ୍ଲେମ୍ ଏ, ବାକି ମତେ ବହୁତ୍ ଏସିଡ୍ ବନସି, ସେଥିର ଲାଗି ପେଟ୍ ବି ବହୁତ୍ ଚିଆଁସି। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବ। Thank you.